ଯିବେ। ସିଧା ସିଧା ଯିବୁ ବନ୍ଦପଡ଼ାର ଭାଟି, ଲୁଗଡ଼ି ପାଲିର କୁଠି, ଆନବୁ ପାଉଁଜ ଦେଶୀ। ରଜା ମନେ ପିଇଲେ ଇଂଲିଶ ବିୟର, ଆମେ ପିମା ଦେଶୀ। ତୋରା ପଟିଆ ବସି ମଦର ମଜା, ପୁଟା ଭଜା, ସତେ ହେନେ ରହିଗଲା। ରକ୍ତି ଭଜା, ଲାଗ୍ସି ମଜା, ନାଇଁ ହେଲେ କଲି ହେଲା। ମଦକେ ରଜା ମନ କଲା, ରେ ରଜା ମନ କଲା, ରଜା ମନ କଲା, ମଦକେ କାଣା ହେଇଗଲା। କାଁ ବୋଲିବି ରେ କନିଆ? ମୁଇଁ କନିଆ ବାଗର ଦିଶୁଛେଁ ଭାଇ? ଏ ଭାଇ ଭୁତଲୁ। ମୁଇଁ କନିଆ ବାଗର ଦିଶୁଛେଁ କେଁ? କନିଆ ବଲ ଦଉଛୁ। କେନ୍ ଭାଟି ନେ ଲଗେଇଦେଲୁ, ଏନ୍ତା କରି ବୁଲଛେ? ଆ କାନ୍ ତୋର କିନ୍ଦରି ଯାଉଛେ କେଁ? ଇଟା ବନ୍ଦପଡ଼ାର ଭାଟି। ପିଇ ଦେଲେ ନାଇଁ ପାରୁ ଉଠି, ଆଇଲେ ଧରବୁ ମାହେଜି ଟଣ୍ଟି ଆର୍ ତାର ପଛେ ହେବୁ ପିଟା ପିଟି ବୁଲଛେ। ଏନ୍ତା ତ ମଦୁଆ ଲୋକର ସୁର ସୁତର ନାଇଁ ନ। ଇଟା ଗୁଟେ କାଣା ଫେର୍ ଲମେଇ ତେଲ୍, ଘେସରେଇ ତେଲ୍ ଆନୁଛୁ ବୁଲଛେ, ହେଁ? ଇଟା ଆମର ତାର ମା ଚଦର ଖଣ୍ଡେ ରଖି ଦେଇଥିଲା ବୋଲେ ଧରିକିରି ଆନି। ଚାଦର କାଏଁ ଇଟା? ତୋର ମାହେଜିର କପଟା ବୋ। ଏନ୍ତା ତ ମଦୁଆ ଲୋକର ସୁର ସୁତର ନାଇଁ ରହେ, କେନ୍ତା ଢଙ୍ଗେ ଯେ। ଏନ୍ତା କରି ଲଗେଇ ଦେଲୁ କେ ବୋଲଛେ। ମୁଇଁ କାଏଁଟା ଗୁଟେ ଏନ୍ତା 3 ହାତ 5 ହାତ ଲମି ତେଲ୍ ଅଛେ ପଚ ଘୁତିଆରେ ବୋଲଛେ, ହେଁ? ହେଟା ଗୁଟେ କାଣା ଭିତରେ ଲଗେଇଛୁ, ଲାଲ ଗଲ ଗଲ ଦିଶୁଛେ ବୋଲଛେ, ହେଁ? କାଣା ଲଗେଇଛୁ? ଦାଦା। ହଁ। ଇଟା କେନ୍ତା ଖରା ହଉଛେ ଦେଖୁଛୁ କି ନି? ହଏ, ହଏ, ଇଟା କାଣା? ଇଟା ଇଥର, ହଁ, ସେ ଜାଲି ସୁଇଟର ଗୁଟେ ହେଇଛେ ବୋ, ଜାଲି ଗେଞ୍ଜି। ହଏ, ହଏ। ଯେ ଇଟା ପିନ୍ଧିକିରି ଆନି। ଇଟା ଜାଲି ଗେଞ୍ଜି କେ? ତୁଇ ଆଁଖ୍ ନାଇଁ ଦେଖି ନା କେଁ ଇଟା ବୋଲଛେ। ତୋର ମାହେଜିର ବେଲଉଜ ବୋ, ଏନ୍ତା ତ ମଦୁଆ ଲୋକର କେନ୍ତା ବୋଲଛେ, ସୁର ସୁତର ନାଇଁ ରହୁଛେ, ହେଁ? ହେତିର୍ ଲାଗି ବୋ ଦାଦା। ହଁ। ଦୁଇ ତରେ ପବନ ସଁ ସଁ ଗଲୁଛେ ଯେ ମୁଇଁ କେନ୍ତା ଗା। ମୁଇଁ ତ ସୁଇଟର ଇଟା ଜାଲି ଗେଞ୍ଜି ବୋଇଲି, ଏନ୍ତାଟା କମ୍ପାନୀ ଗୁଟେ ମାର୍କେଟ କେ ଛାଡ଼ଲା କେରେ ଇଥର ବୋଲଛେ, ହେଁ? ଏ ଭାଇ ଭୁତଲୁ, କଡ଼ାଟା ଆନିଛୁ କେ? ଲଗେଇ ପାଏନ୍ ପୁନା ଗାବି ଦେମା, ଦେଖସୁ କି ନି, ରଜା ମାନେ କେତେ ଆମକେ ଦଶା ଦେସତ୍, ବାଟେ ଘାଟେ ଉଣ୍ଡି ପଡ଼ସତ୍, ତାକର ମାହେଜି ପିଲା ଆମକେ ଲାଗି ଆଏସତ୍। ଇହାଦେ ଶ୍ଲୋକ ଗୁଟେ କହେମା, ଶ୍ରୀ ହରିୟାଃ ସର୍ବପ୍ରଥମେ ମଦଭକ୍ଷଣେ ଚକ୍ଷୁବନ୍ଧନ। ମାତା ପିତା ସେବା ନ କର, ମାହେଜି ପିଲା ମାର ମର୍ଦନମ, ଇଜତ ମହ ସର୍ବନାଶମ ବିନାଶନମ ନମୋ ନମଃ। ପଲେଇଗଲା ଶ୍ଲୋକ। ନମୟ ଡୋଖା କଚେରୀ ମଦକେ ବହ୍ଲେ ଯିବ ନୁରି। ମଦରେ ଅଛି କେତେ ଗୁଣ, ନେଇ ପିଲା ଲୋକମାନେ ଶୁନ। କଲିଯୁଗର ତୁ ଅମୃତ ମହୁଲ ରସେ ହେଲୁ ଜାତ। ସକାଲୁ ନେଇ ପିଲେ ଢୁକେ, ନେଇ ମରେ ମୁଇଁ ଭାତର ଭୁକେ। ମଦକୁ ନ ବୋଲିବ ସାନ, ମଦ ଯେ ମା ବୁଆ ସମାନ। ମଦକୁ ନ କରିବ ଛିଛି, ତାର ଘରେ ନେଇ ରହେ କିଛି। ମଦୁଆ ବୁଲେ ଭାଟି କୁଠି, ଘରେ ନେଇ ଅଢ଼ିଆ କାଠ ଝାଟି। ମଦୁଆ ପିଇ କରି ପାଇଲା ପେଟେ, ମାଇଝିକେ ମାରି ଦେଲା ଲାଥେ। ସେ ଲାଥେ ମାଇଝି ଗଲା ଛିଟକି, ଛୁଆ ପୁତା ତାର ଗଲେ ବିଟକି। ମଦୁଆ କଲା ମଦ କେଲି, ଆନନ୍ଦେ ବୋଲ ହରି ହରି। ମଦରେ ନାହିଁ କିଛି ଦୋଷ, କହିଲେ ମଦୁଆ ପୁରୁଷ। ବୋଲ ଆନନ୍ଦେ ହରି ବୋଲ। ଏ ଭାଇ ଭୁତଲୁ। ଓଇ। ତୁଇ ପରେ କାଲି ପଞ୍ଚାୟତ କେ ଚଉଲ୍ ଆନି ଗଲୁ ଯେ ବିକି ବୁକା କରି ଖାଇଦେଲୁ। ସେ କହି ଆମର ଘରକେ, କେନ୍ତା ତୁଇ ସୋର ସୁଧର ନାଇଁ ବୋଲଛେଁ। ଆର୍ ଯୌତୁକ ସାମାନ ଯେତେ ପରେ ସବୁ ବିକି ଦେଲୁ, ମଦ ପିଇ ଦେଲୁ। ଇ ତୋର ଭାଇ ବୋ ତୋତେ ସବୁ କହିଦେସି କେଁ ବୋ? ମତେ କହିଥିଲେ ବୋ, ହେନ୍ତା ତୁଇ କେନ୍ତା କରସୁ ବୋଲଛେ। ଛି, ଛି, ଛି ରେ ଭୁତଲୁ ଛି। ପି, ପି, ପି ରେ ମଦ ପି ରେ ପି ରେ ପି। ଛି, ଛି, ଛି ରେ ଭୁତଲୁ ଛି। ପି, ପି, ପି ରେ ମଦ ପି ରେ ପି ରେ ପି। ଧାନ କେ ବିକଲୁ, ଚଉଲ କେ ବିକଲୁ, ମଦ ପି ପି କରି। ଯୌତୁକ ସାମାନ ସୁନା ରୂପା ଗାଡ଼ି ଫ୍ରିଜ କୁଲର ଆଲମାରି। ଆରେ ମାହେଜି ଛାଡ଼ଲୁ, ଛୁଆ କେ ଛାଡ଼ଲୁ, ମଦ କେ ଛାଡ଼ଲୁ ନାଇଁ। ତୋର ମାହେଜି ପିଟଲା, କୁକୁର ମୁତଲା, ତାହାକେ ଜାନଲୁ ନାଇଁ। ଆରେ ପାଏନ୍ ପିଇ ବାଟେ ଘାଟେ ପଡ଼ି ନଙ୍ଗଲା ପୁତଲା ହେଲୁ। ତୋର ଇଜ୍ଜତ ମୋହ ଯେତେ ଥିଲା ସବୁ ସାରି। ଭାରି ତେଲୁ ରେ ଭୁତଲୁ, ଛି, ଛି, ଛି। ପି, ପି, ପି ରେ ଭୁତଲୁ ପି। ଛି, ଛି, ଛି ରେ ମଦ, ଛି ରେ, ଛି ରେ, ଛି। ଏ ଭାଇ ଭୁତଲୁ, ଇଟା ବନ୍ଦପରାର ହାତୀ ପଟେ ଆନିଛୁ ଛାପ୍ କେଁ। ଇଟାର କଥା ପଦେ କହେମା, ବୁଝଲୁ କେଁ? ଇଟା ହଉଛେ ଛାପା ହାତୀ, ଇଟା ହଉଛେ ଛାପ୍ ହାତୀ। ଆରେ ପି ଦେଲେ କାଏଁ ବଲସି ଝୁଲୁଥିବୁ ରାତି। ପି ଦେଲେ କାଏଁ ବଲସି ଝୁଲୁଥିବୁ ରାତି। ଆରେ ନାଲେ ଖାଲେ ପଡ଼ି କରି ତୋର ହିଟି ଯିବା କାତି। ନାଇଁ ପି ବଲେ ମାନସୁ ଆର୍ ଘିଚି ହଉଥିସୁ। ଇଟା ପଟେ କେନଟା ଆନିଛୁ? ଇଟା ଆମର ଆଡ଼ଟା ପଟେ ଚେରେ ଗେଜେ। ଇଟା ହଉଛେ ଚେରେ ରେ ଭାଇ, ଛାପ ହଉଛେ ଚେରେ। ଆରେ ପି ଦେଲେ କାଏଁ ବଲସି ଉପରେ ଉଡ଼ବୁ କେରେ। ଆରେ ଉପରେ ଉଡ଼ବୁ କେରେ। ଆରେ ଛେପକା ହେଇ ପଡ଼ବୁ ରୁଡ଼େ। ତୋର କପଡ଼ା ଥିବା କେରେ, ବେଲେ ନାଇଁ ପି ବଲେ ମାନସୁ ଆର୍ ଘିଚି ହଉଥିସୁ। ଚଲ୍ ଘରକେ ଯିମା, ଚଲ୍। ଇଟା ଆମର ଘରେ ଶୁଇଛେ ବୋ। ଇଟା ସେ ମୁଚଲା ବାଗୁର ଲାଗୁଛେ ନାଇଁ କେଁ? ଘର ବୋଲଛୁ କେଁ? ଇଟା ପଡ଼ିଛୁ ରୁଡ଼େ। କୁକୁର ଆସିକରି ମୁତଲା ନା ତୋର ଗୁଡ଼େ। ସୋର ନାଇଁ ପାଇଲୁ ଯେ ଫେର ମୁତଲା ଟୁଡ଼େ। ଇଟା ଆମର ତାର ମା ଜହ ପିଛନ୍ ବଏଲା ଆର୍ ତେତେଲ ପାଏନ୍ ଟିକେ ଟିକେ ଚଟଉଛେ। ହଏ, କେନ୍ତା କରି ଆସଲି ବୋଲିକରି, ଆରେ ଏନ୍ତା କାମ ନାଇଁ କରବୁ ନା। ଚଲ୍, ଚଲ୍, ଚଲ୍। ଆର୍ ମଦ ପିଆ ପୁଇ ନାଇଁ କରବୁ ନା, ବୁଝଲୁ କି ନାଇଁ? ଇଟା ହଉଛେ ରୁଗଡ଼ି ପାଲି। ମଦ ପି କରି ଟୁଣ ନାଇଁ କରବୁ ଗାଁର ଖୁଲି। ମା ପାଏନ୍ ତୋର ଟୁଣେ ଜାତବେ ଚୁଡ଼ା ଉମୁଲି। ଚଲ୍ ଯିମା। ଚଲ୍, ଜ୍ୟେଷ୍ଠ ଭ୍ରାତା, କେହି ଜଣେ ନାରୀ ଏହି ଘୋର ଅରଣ୍ୟରୁ ଭାଇ ଭାଇ ବୋଲି କ୍ରନ୍ଦନ କରୁଛି ଜ୍ୟେଷ୍ଠ। ଏ ପଞ୍ଚବଟୀ ଅରଣ୍ୟକୁ କେଉଁ ନାରୀ ଆସିବ? କୌଣସି ନାରୀର ତ କଣ୍ଠସ୍ୱର ଶୁଭୁ ନାହିଁ। ଭାଇ। ଭାଇ। ଜ୍ୟେଷ୍ଠ ଭ୍ରାତା, ଭଲ ଭାବରେ ଶ୍ରବଣ କରନ୍ତୁ ଜ୍ୟେଷ୍ଠ ଭ୍ରାତା। ଠିକ କହିଲେ ରେ ଦୂଷଣ, ଏ ତ ଗିଡ଼ ପଟୁ ଏକ ନାରୀର କ୍ରନ୍ଦନ। ଛୁଟି ଆସେ ଭାଇ ଭାଇ ବୋଲି ଚିତ୍କାର। କିଏ ଅଛ ଚନ୍ଦ୍ରଚୂଡ଼, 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 ଚନ୍ଦ୍ରଚୂଡ଼! ମହାରାଜ! ଏ ଦକ୍ଷିଣ ପଟୁ ଏକ ନାରୀର କ୍ରନ୍ଦନ। ମହାରାଜ, ମହାରାଜ, କେନ୍ ଆଡ଼େ ମହାରାଜ? ଛୁଟି ଆସେ ଭାଇ ଭାଇ ବୋଲି ଚିତ୍କାର। କେନ୍ ଆଡ଼େ ମହାରାଜ? ଅତି ଶୀଘ୍ର ଯାଇ ଦେଖ ସେ ନାରୀ କିଏ। ଏ ଜଙ୍ଗଲ ଭିତର ଆଡ଼େ କେ ମହାରାଜ? ସସମ୍ମାନେ ଧରି ଆଣ ମୋହର ନିକଟକୁ। ଦେଖୁଛେ ମହାରାଜ। ଇହାଦେ ପତର ତୁଲା ପଡ଼ିଛେ, ବୁଝିଲ କି? ଯାଅ, ଚନ୍ଦ୍ରଚୂଡ଼! କେନ୍ ମାଇଝି ଟୁକେଲ ଗଲେ ହେଟା ମୋର୍ ବାଡ଼କେ ନେଇ ଆଇବୁ, ହେ ପତର ନେଇ ତୁଲବୁ ବୋଲି ଝଗଡ଼ା କଲେ ହଉଥିବ, ର ଯାଅ। ଚନ୍ଦ୍ରଚୂଡ଼! ଅତି ଶୀଘ୍ର ଯାଅ। ଦେଖୁଛେ ମହାରାଜ। ସେ ନାରୀକୁ ଦେଖି ଆସ। ଯାଉଛେ ମହାରାଜ, ତମର ଧପଡ଼ କେ ରହି ହେବା କେ ମହାରାଜ? ମୁଇଁ ପଛେ ଯେନ୍ତା ହେସି। କିଏ ଗୋ? ଏ ହେ ବୁଆ, ଚକ୍ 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 କରୁଛେ, ଜଙ୍ଗଲର ଦେବୀ କେ ବୋଲଛେ। ମା, ତୁଇ ଜଙ୍ଗଲର ଦେବୀ କେଁ ଗୋ? କାଁ ହେଲା ଯେ ଅଉଛୁ ଭାଗି? ଦେବତାର ସାଙ୍ଗେ ହେଲ କାଁ ଲଗାଲୁଗି ବୋଲଛେ ଇଟା। ତୁଇ ଦେବୀ ହେଲେ ମତେ ଦେବୁ ଫୁକି ଗୋ ମା, ମୁଇଁ ସବୁ ଦିନର ଦୁଖୀ। ଆର୍ ଦେବୀ ନାଇଁ ହେଲେ ଉଲ୍ଟିଆ ଦେମି ତୋତେ ଥୁକି। ମତେ ଡର ଡର ଘାଏ ଲାଗ୍ସି। ଘାଏ ନାଇଁ କେଡ଼ା ଭଲିଆ ପାସ୍କେ ଯା ଯା ଭଲିଆ ଲାଗ୍ସି। ନାଇଁ ସେ ରେ, ମୁଇଁ ଦେବୀ ବୋଲଛେ। ଇଟା ସେ ଆମର୍ ମନ୍ତ୍ରୀର ବୁହେ ରେ। ତୁଇ କାଁ ସକାଲୁ ସକାଲୁ ପତର ତୁଲି ଯାଉଛେ ସକାଲୁ ସକାଲୁ, ଆଉ ମହଲିଆ ଭାଲୁ ତାର ଆବରି ଦେଲା ତାର ଆଖ ଫାଲୁ। ନାକ ଯାଇଛେ ଉଦରି, ତୁଇ ନାଇଁ ଦିସୁ ନା ସୁନ୍ଦରୀ, ଯେନ୍ ଗାନେ ଲିପଷ୍ଟିକ ପାଉଡର ଲଗେଇ କରି ଦଉଥିଲୁ କିନ୍ଦରି ଯେ। କେନ୍ ପିଲା ହେଲେ ତୋତେ ନେବାକେ ହେବା ଆବରି। ମୋବାଇଲ ଫୋନ ବାଏରି, ତୁଇ ହେଲେ କାଁ ବନେଟା। ଓ ଥିଲା ନେହେଟି ନେହେଟି ମୋବାଇଲ ଫୋନ କେ କାନେ ଦେଇଛେ କୁଚି ପଡଲା ହିଟି, ତାର ନାକ କାନ ଯାଇଛେ ଫାଟି। ତୁଇ ତ ବଡ଼େ ନଟି ଗୋ, କେତ୍କେ ଯାଏସୁ ଖଟି ଯେ। ତୋର ଲାଗି ପିଲାମାନେ ହଉଛତ୍ ପିଟା ପୁଟି। ଚନ୍ଦ୍ରଚୂଡ଼! ଦେଖୁଛେ ମହାରାଜ, ମୁଇଁ ଯେ ମନ୍ତ୍ରୀର ବୁହେନ ବୋଲିକରି ଇଆଡ଼େ ସିଆଡ଼େ କଥା କହି ଦଉଛେ, ଦେଖିଲା ବେଲକେ ଆମର୍ ରଜାର ବୁହେନ ସୂର୍ପଣଖା ରେ, ସୂର୍ପଣଖା, କେନ୍ ଠୁକି ଦେଲା ତତେ ସୀତା ଦେଖା। ଦିଶୁଛେ ଲାଲ ଫକ୍ ଫକା, କେନ୍ ଗାଡ଼ି ମଟରେ ନାଇଁ ହେଇ ତ ଧକ୍କା। ହେ ବୁଆ, କାଁ ବୋଲି କହେସି, ରଜାକେ ଫଟେଇ ଦେଲା ମୋର୍ ବଜାକେ। ମହାନ ଅସୁବିଧା। ଚନ୍ଦ୍ରଚୂଡ଼! ମହାରାଜ, ମହାରାଜ। ସେ ନାରୀ କିଏ? ଆପଣଙ୍କର ଭଉଣୀ ମହାରାଜ। ମୋ ଭଗ୍ନୀ, ମୋ ଭଗ୍ନୀର କଣ ହୋଇଛି? ସୂର୍ପଣଖା ମହାରାଜ।